52 ସେକେଣ୍ଡ, 53 ସେକେଣ୍ଡ, 55 ସେକେଣ୍ଡ, 56 ସେକେଣ୍ଡ। ଫେର୍ ବି ଫାଲେ ବିସ୍କୁଟ ପଡ଼ି ଯାଇଛେ। ତ ଠିକ୍। ହ୍ୟାଲୋ ସାଙ୍ଗମାନେ, ଆପଣମାନଙ୍କୁ ସ୍ୱାଗତ କରୁଛୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ସାହୁ ଚ୍ୟାଲେଞ୍ଜରକେ। ତ ସାଙ୍ଗମାନେ, ଆଜକା ହଉଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ର ପହେଲା ଭିଡ଼ିଓ, ଆଉ ସେ ଭିଡ଼ିଓକେ ଆମେ ନେଇକରି ଆସିଛୁଁ ଛୁଆମାନଙ୍କର ଗୁଟେ ଚ୍ୟାଲେଞ୍ଜକେ। ତ ଚ୍ୟାଲେଞ୍ଜଟା ହଉଛେ ବିସ୍କୁଟ ଖିଆ ଚ୍ୟାଲେଞ୍ଜ। ଆଉ ଇଥିନର ରୁଲ୍ ଆଉ ରେଗୁଲେସନ୍ ହେଉଛେ, ଯିଏ ବି ଇ ଗୁଟେ ପ୍ଲେଟ୍ରେ ପାଞ୍ଚଟା ବିସ୍କୁଟ ରଖା ହେଇଛେ, ଯିଏ ବି ଇ ପାଞ୍ଚଟା ବିସ୍କୁଟକେ 1 ମିନିଟ୍ରେ ଖେଇ ଦଉଛେ, ତାହାକେ ଆମେ 100 ଟଙ୍କା ପୁରସ୍କାର ରାଶି ଦେମୁ। ତ ଆପଣମାନେ ଆମର ଇ ନୂଆ ଚ୍ୟାନେଲ୍କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ, ଆଉ ଆମକୁ ଆଗକେ ଏନ୍ତା ଏନ୍ତା ଭଲ୍ ଭଲ୍ ଭିଡ଼ିଓ ଦେଖବାର୍ ଲାଗି ସପୋର୍ଟ କରବେ। ତ ସାଙ୍ଗମାନେ, ଆମେ ଦେଖୁଛୁ ପହେଲା କିଏ ଆସୁଛନ୍ ବିସ୍କୁଟ ଖାଇବାର୍ ଲାଗି। କିଏ ଖାଇବ ପହେଲା? ତ ପହେଲା ଆମର ଆସିଯାଇଛନ୍ ଇ ଗେମ୍ରେ। ତମର ନାଁ କାଣା? ରଙ୍ଗାଧର ସାହୁ। ରଙ୍ଗାଧର ସାହୁ। ଦେଖମା ସେ ଇହାଦେ ପାଞ୍ଚଟା ବିସ୍କୁଟ 1 ମିନିଟ୍ ଭିତରେ ଖେଇ ପାରୁଛନ୍ କି କେନ୍ତା ଯେ। ଆଉ ଖାସ୍ ବାତ୍ ଇଟା ହଉଛେ ଯେ ତାପନେ ବିନା ହାତ୍ ଲଗେଇ କରି ଖାଇବେ, ହାତ୍ଟା ପଛ ଆଡ଼କେ ରହେବା। ଆଉ 1 ମିନିଟ୍ ଭିତରେ ଯଦି ସାରି ଦଉଛନ୍ ବେଲେ ଆପଣଙ୍କୁ ଇତାକୁ 100 ଟଙ୍କା ମିଲବା। ତ ଭିଡ଼ିଓକେ ଷ୍ଟାର୍ଟ କର୍ମା, ହେବା? ହଁ, ଷ୍ଟାର୍ଟ। ହେଇଗଲା 59। ତ 1 ମିନିଟ୍ ହେଇଯାଇଛେ, ତଥାପି ବି ଖେଇ ନି ଜାନି, ସେଟା ଗୁଣ୍ଡ ହେଇକରି। ଇହାଦେ ଆସିଛନ୍। ତମର ନାଁ କାଣା? ଚନ୍ଦନ ସାହୁ। ଚନ୍ଦନ ସାହୁ। ଦେଖମା ଇଏ ଖେଇ ପାରୁଛନ୍ କି ନି ଯେ ବିସ୍କୁଟ 1 ମିନିଟ୍ ଭିତରେ। ତ ଭିଡ଼ିଓକେ ଷ୍ଟାର୍ଟ କର୍ମା। ରେଡି? ମିନିଟେ ହେଇଗଲା, ଖେଇ ନି ପାରଲେ ଇଏ ବି ମିନିଟେ ଭିତରେ। ନୂଆ ପ୍ରତିଯୋଗୀ, ତମର ନାଁ କାଣା? ତରଣୀ ସାହୁ। ତରଣୀ ସାହୁ। ତ ଦେଖମା, ଦୁଇ ଲୋକ୍ ତ ଅଲରେଡି ଯାଇ ସାରଲେନ, ନି ଖେଇ ପାରଲେ। ତ ତରଣୀ ସାହୁ ଖଉଛନ୍ କି ନି ଯେ ଦେଖମା। ବର୍ତ୍ତମାନ ତମର ଲାଗି ଟାଇମ୍ ହଉଛେ ଷ୍ଟାର୍ଟ। ଚଲ। ତଲେ ପଡ଼ିଗଲେ ଫେର୍ ଡିସମିସ୍ ହେଇଯିବା। ଯଦି ପ୍ଲେଟ୍ ତଲକେ ପଲେଇ ଯାଇଛେ ବିସ୍କୁଟ, ସେଟା ଡିସମିସ୍ ହେଇଯିବା। ଯାଇଛେ ବିସ୍କୁଟ। ତ ବର୍ତ୍ତମାନ ତିନିଟା ପ୍ରତିଯୋଗୀ ସରି ଯାଇଛନ୍। ଇହାଦେ ଆସିଛନ୍ ଆମର ଛୋଟ ବାବୁ ଗୁଟେ। ତମର ନାଁ କାଣା? ଆଦି ବରିହା। ଆଦି ବରିହା ତାକର ନାଁ। ତ ଇମାନେ ଖାଇ ପାରୁଛନ୍ କି ନି ଯେ ଦେଖମା ବିସ୍କୁଟ। ତ ତମର ଲାଗି ଟାଇମ୍ ହଉଛେ ଷ୍ଟାର୍ଟ ନାଉ। ହଁ, ସରିଗଲା ଟାଇମ୍, ସରିଗଲା, ସରିଗଲା। ଭଲ। ବର୍ତ୍ତମାନ ଆମର ଲାଷ୍ଟ ପ୍ଲେଟ୍ ଅଛେ, ଆଉ ଗୁଟେ ଆସିଯାଇଛନ୍ ପ୍ରତିଯୋଗୀ। ତମର ନାଁ କାଣା? ପଦ୍ମନ ସେଠ। ପଦ୍ମନ ସେଠ। ଦେଖମା ସେ ଖେଲଟାକେ ଜିତି ପାରୁଛନ୍ କି କେନ୍ତା ଯେ। ତ ତାକର୍ ଲାଗି ଟାଇମ୍ ଷ୍ଟାର୍ଟ ହଉଛେ। ତ ଆମେ ଯେନ୍ କରିଥିଲୁ ପ୍ରତିଯୋଗିତାଟା, ସେଥିନର୍ ଆଜ୍ ୱିନର୍ ହେଇଛନ୍ ପଦ୍ମନ ସେଠ। ଆଉ କେନ୍ତା ଲାଗୁଛେ ତାହାକୁ ଟିକେ ପଚରାମା, କେନ୍ତା ଲାଗଲା ଏ ଖେଲଟା? ଭଲ୍ ଲାଗଲା। ଭଲ୍ ଲାଗଲା। ଟିକେ ହାର୍ଡ ଥିଲା ଭେଲ୍? ହଁ, ଟିକେ। ତ ଚାର୍ ଚାରଟା କଣ୍ଟେଷ୍ଟାଣ୍ଟ ହାରି ଯାଇଥିଲେ ନା, ତ ଲାଷ୍ଟକେ ଯେନ୍ ତାପନେ ଆଇଲେ, ସେ ହିଁ ଜିତିଛନ୍ ଆଜିର ୱିନର୍। ତ ଆମେ କହିଥିଲୁ ଯେ ଜିତବା ତାହାକେ 100 ଟଙ୍କା ହିସାବେ ପୁରସ୍କାର ରାଶି ଦେମୁ। ତ ବର୍ତ୍ତମାନ ଆମେ ତାହାକୁ ତାକର ପୁରସ୍କାର ରାଶିଟା ପ୍ରଦାନ କରୁଛୁଁ। ତ ସାଙ୍ଗମାନେ, ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗୁଛେ ଜରୁର କହେବେ ଓ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍।